Hello student, welcome to my class. ଆଜି ହେଲା ଆମର୍ 3 ନମ୍ବର କ୍ଲାସ୍। ଇତା ଆଗରୁ ଆମେ 2 ନମ୍ବର କ୍ଲାସ୍ କରିସାରିଛୁଁ ପିଲେ। ଆଉ 2 ନମ୍ବର କ୍ଲାସ୍ରେ କାଣା ପଢ଼ା ହେଇଛେ ଦେଖ ପିଲେ, ଗାନ୍ଧୀଜୀଙ୍କର ଇଂଲଣ୍ଡ ଗମନ ବିଷୟରେ ପଢ଼ା ହେଇଛେ। ଆଉ ଗାନ୍ଧୀଜୀଙ୍କର ଆଇନ ଶିକ୍ଷା ସମାପ୍ତି ପରେ ଭାରତକୁ ଫେରିଲେ। ହେଲା, ଗାନ୍ଧୀଜୀ ଆଇନ ଶିକ୍ଷା ସମାପ୍ତି ପରେ ଭାରତକୁ ଫେରିଲେ। ଇ ଦୁଇଟା ଟପିକ୍ ଆମେ 2 ନମ୍ବର କ୍ଲାସ୍ରେ କଭର୍ କରିସାରିଛୁଁ ବହୁତ ଭଲ୍ କିନା। ତମେ ସେ ଜିନିଷ୍କେ ପଢ଼ି କରି ଆସ, ତମକେ ବହୁତ ଭଲ୍ କିନା ଆଗକେ ବୁଝବାକେ ମିଲବା। ଠିକ୍ ଅଛି, ଆଜିର୍ ଟପିକ୍ କାଣା ଏ ପିଲେ? ଗାନ୍ଧୀଜୀଙ୍କର ଦକ୍ଷିଣ ଆଫ୍ରିକା ଗମନ। ବୁଝିହେଲା? ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାକେ କେଁ କରି ଯାଇଛନ୍? ହେଲା, କାଏଁ କାମ ପଡ଼ଲା ଯେ ଯାଇଛନ୍, ସେନକେ କାଁ କାଣା କରଲେ, କେବେ ଆସଲେ, ଗାନ୍ଧୀଜୀଙ୍କର ଲାଇଫ୍ ଦକ୍ଷିଣ ଆଫ୍ରିକାତି କେନ୍ତା କଟଲା, କେତେ ସମୟ ରହେଲେ, କେନ୍ କେନ୍ ଅସୁବିଧା ହେଲା ସେମାନକେ, ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାତି ରହେବାରେ କେନ୍ତା କେନ୍ତା ପ୍ରକାର ଅସୁବିଧା ହେଲା, କେନ୍ତା କେନ୍ତା ପ୍ରକାର ସୁବିଧା ହେଲା, ସବୁ କିଛି ଆମେ ଧୀରେ ଧୀରେ ପଢ଼ବାକେ ଯିମୁ। ଠିକ୍ ଅଛେ, ଆଜିର୍ ଟପିକ୍ ହେଲା ଗାନ୍ଧୀଜୀଙ୍କର ଦକ୍ଷିଣ ଆଫ୍ରିକା ଗମନ। ହେଲା, ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାକେ ଯାଇଛନ୍। ତାପରେ କାଣା ଅଛେ ପିଲେ? ଭାରତୀୟମାନେ ଦକ୍ଷିଣ ଆଫ୍ରିକାରେ ବିଭିନ୍ନ ଅତ୍ୟାଚାରର ସମ୍ମୁଖୀନ, ଇ ଜିନିଷଟା ଅଛେ। ଠିକ୍ ଅଛେ ପିଲେ, ଦେଖ, କାଣା କହିଲି ନା ଯେନ୍ ଭାରତୀୟମାନେ ଅଛନ୍ ପିଲେ, ସେମାନେ ଦକ୍ଷିଣ ଆଫ୍ରିକାରେ କେନ୍ତା କେନ୍ତା ଅତ୍ୟାଚାର ଶୋଷଣର ଶିକାର ହଉଛନ୍, ସମ୍ମୁଖୀନ ହଉଛନ୍, ତାର୍ ବିଷୟରେ ଆମେ ଇନକେ ପଢ଼ମା। ଠିକ୍ ଅଛେ ପିଲେ, ଚାଲ ଷ୍ଟାର୍ଟ କରୁଁ। ଦେଖ, ପହେଲା ଟପିକ୍ ମୁଇଁ ଆଉ ଥରେ କହୁଛେଁ ତମକେ, ଗାନ୍ଧୀଜୀଙ୍କର ଦକ୍ଷିଣ ଆଫ୍ରିକା ଗମନ। ଇଟା ହେଲା ଆମର୍ ମେନ୍ ଟପିକ୍। କାହିଁକି ଲେଖ୍ଲି, ମାନେ ତମେ ବୁଝିଯିବ ଯେ ଗାନ୍ଧୀଜୀ କେଁ ଯେ ଯାଇଛନ୍, କାଏଁ କାମ ପଡ଼ଲା ଯେ ଯାଇଛନ୍। ହେଲା, ହ୍ୱାଏ, କାହିଁକି ଯାଇଛନ୍ ଗାନ୍ଧୀଜୀ? ଓକିଲ ରୂପେ ମକଦ୍ଦମା ଲଢ଼ିବା ପାଇଁ ଯାଇଛନ୍। ହେଲା, ଗାନ୍ଧୀଜୀ ଓକିଲାତି କାମ କରୁଛନ୍। ଗାନ୍ଧୀଜୀ ଇଂଲଣ୍ଡରୁ ଭାରତକେ ଫେରଲେ। କେତେ ମସିହାରେ ଫେରଲେ? 1891 ମସିହାରେ ଗାନ୍ଧୀଜୀ ଇଂଲଣ୍ଡରୁ ଓକିଲାତି କାମ କରିକିନା, ମାନେ ଓକିଲାତି ପଢ଼ିକିନା ଭାରତକେ ଫେରଲେ। ବୁଝିହେଲା? ତାପରେ କାଣା କରିଛନ୍ ନା ଓକିଲାତି କାମ କରୁଛନ୍ ଭାରତତି, ଭାରତର ଦୁଇଟା ଜାଗାତି ଓକିଲାତି କାମ କରଲେ ପିଲେ, ରାଜକୋଟ ଆରୁ ବମ୍ବେ। ଇଟା ମୁଇଁ କହିସାରିଛେଁ ନା, ଯେତେବେଲେ 1891 ମସିହାରେ ଭାରତକେ ଫେରଲେ, ତାପରେ କାଣା କରଲେ ନା ଗାନ୍ଧୀଜୀ ଆଉ ଥରେ ଆର୍ ଗୁଟେ ଜାଗାକେ ଗଲେ, ସେ ଜାଗାର ନାଁ ହେଲା ଦକ୍ଷିଣ ଆଫ୍ରିକା। ବୁଝିହେଲା? କାଏଁ ଯେ ଗଲେ ପିଲେ? ଓକିଲ ରୂପେ ମକଦ୍ଦମା ଲଢ଼ିବା ପାଇଁ। ହେଲା, ଗୁଟେ କେସ୍ ଲଢ଼ବା ଲାଗି ସେମାନେ ଯାଇଛନ୍। କେନ୍ ଜାଗାକେ? ଦକ୍ଷିଣ ଆଫ୍ରିକାକେ। କାହାର ମକଦ୍ଦମା ଲଢ଼ବା ଲାଗି ଯାଇଛନ୍ ପିଲେ? କେନ୍ ଲୋକ? ବୋଲେ ତାକର୍ ଗୁଟେ କ୍ଲାଏଣ୍ଟ ଥିବା ନା ପିଲେ, ହେଲା, ତାକର୍ ଗୁଟେ ଲୋକ ଥିବା, ଯେନ୍ ଲୋକ କି ଗାନ୍ଧୀଜୀକେ ନେଇକିନା ଯାଇଥିବା ଦକ୍ଷିଣ ଆଫ୍ରିକାକେ କେସ୍ ଲଢ଼ବା ଲାଗି। ବୁଝିହେଲା? ତ ସେ ଲୋକର୍ ନାଁ ହେଲା ପିଲେ ଦାଦା ଅବଦୁଲ୍ଲା। ବୁଝିହେଲା? ଇ ଜିନିଷ୍ ମନେ ରଖ, ସେ ଲୋକର୍ ନାଁ କାଣା? ଦାଦା ଅବଦୁଲ୍ଲା। ତମେ ଯେତେବେଲେ ଇ ଦାଦା ଅବଦୁଲ୍ଲା ବୋଲିକିନା ପଢୁଛ ପିଲେ, ଇଟା ଗୁଟେ ମୁସଲମାନ ଲୋକର୍ ନାଁ ବାଗିର୍ ଲାଗୁଛେ କି ନି କହ? ତ ଇଏ ଜଣେ କେନ୍ ଏ, ଦାଦା ଅବଦୁଲ୍ଲା ନାମକ ଗୁଟେ ପ୍ରାଣୀ ଜଣେ କେନ୍ ଏ ପିଲେ? ଇଟା ହେଲେ ଭାରତୀୟ ମୁସଲମାନ ବ୍ୟବସାୟୀ, ମାନେ ଗୁଟେ ବିଜନେସମ୍ୟାନ୍, ଗୁଟେ ବ୍ୟବସାୟୀ ଏ, ଲେକିନ୍ କେନେ? ମୁସଲମାନ ଲୋକ। ମୁସଲମାନ ବି କେନ? ଭାରତର ମୁସଲମାନ ଲୋକ। ତ ଦାଦା ଅବଦୁଲ୍ଲା କେନେ ପିଲେ? ଭାରତୀୟ ମୁସଲମାନ ବ୍ୟବସାୟୀ। ହେଲା, ମୁସଲମାନ ବ୍ୟବସାୟୀ, ବିଜନେସମ୍ୟାନ୍ ଜଣେ, ବୁଝିହେଲା? ଦାଦା ଅବଦୁଲ୍ଲା ନାମକର ଲୋକ। ତ ଇ ଲୋକ ଏକାର ଆମର ଗାନ୍ଧୀଜୀକେ କେନକେ ନେଇଛନ୍? ଦକ୍ଷିଣ ଆଫ୍ରିକାକେ ନେଇଛନ୍ କେସ୍ ଲଢ଼ବା ଲାଗି। ବୁଝିହେଲା? ସ୍ଥାନ ଲେଖ୍ଲି ପିଲେ, ଇ ଲଗେ 3 ନମ୍ବର ପଏଣ୍ଟ ଲେଖ୍ଲି ମୁଇଁ, ସ୍ଥାନ। ହେଲା, କେନ୍ ଜାଗାକେ ଯାଇଛନ୍, କେନ୍ ପ୍ଲେସ୍କେ ଯାଇଛନ୍ ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାର? ତ ଦକ୍ଷିଣ ଆଫ୍ରିକାର ନାଟାଲ ନାମକ ଗୁଟେ ଜାଗାକେ ଯାଇଛନ୍, ସେ ଜାଗାର ନାଁ ହେଲା ନାଟାଲ। ସେ ଜାଗାରେ କେସ୍ ଲଢ଼ବା ଲାଗି ଯାଇଛନ୍। ବୁଝିହେଲା? ଗାନ୍ଧୀଜୀ ଇଛନ୍ ଯେତେବେଲେ ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାକେ ଗଲେ, ସେ ଲଗେ ତାକର୍ ନୂଆ ଷ୍ଟୋରି ଗୁଟେ ଷ୍ଟାର୍ଟ ହେବା। ସେ লগରୁ ଗାନ୍ଧୀଜୀର ରିଏଲ୍ ଯେନ୍ ତାକର୍ ଜୀବନୀ ଅଛେ, ସେ ଲଗୁ ଷ୍ଟାର୍ଟ ହେବା। ତାକର୍ କରିୟର ସେ ସାମନାରୁ ପୁରା ସେ ଜାଗାରୁ ସେମାନେ ପ୍ରଚାର ହେବେ, ବୁଝିହେଲା, ଫେମସ୍ ହେବେ। ଇଟା ଖୁବ୍ ଇମ୍ପୋର୍ଟାଣ୍ଟ ଜୋନ୍କେ ଆମେ ପଲେଇ ଆସ୍ନୁ ନା। ହେଲା, ଗାନ୍ଧୀଜୀର ଲାଇଫ୍ର ଟିକେ ଇମ୍ପୋର୍ଟାଣ୍ଟ ସମୟକେ ଆମେ ପଲେଇ ଆସ୍ନୁ ନା, ବୁଝିହେଲା? ଇ ଡିଟେଲ୍ସ ମୁଇଁ ଇଛନ୍ ତମକେ କହେଲି ଗାନ୍ଧୀଜୀଙ୍କର ଦକ୍ଷିଣ ଆଫ୍ରିକାର ଗମନ ବିଷୟରେ, ବୁଝିହେଲା? ଇଛନ୍ ତାପରେ ଆମେ ପଢ଼ମୁ ପିଲେ, ଭାରତୀୟମାନେ ଦକ୍ଷିଣ ଆଫ୍ରିକାରେ ବିଭିନ୍ନ ଅତ୍ୟାଚାରର ସମ୍ମୁଖୀନ ହେଉଛନ୍। ଦେଖ ପିଲେ, ଯେନ୍ ଦକ୍ଷିଣ ଆଫ୍ରିକା ଅଛେ ପିଲେ, ଇ ଜାଗା, ଇ ଲଗେ ଇଣ୍ଡିଆନ୍ ମାନେ ବି ରହୁଛନ୍, ଭାରତୀୟ ମାନେ ବି ରହୁଛନ୍। ହେଲା, ଅଲରେଡ଼ି ସେ ଜାଗାତି ରହୁଛନ୍ ଭାରତୀୟ ମାନେ। ତ ଗାନ୍ଧୀଜୀ ଯେନ୍ ବ୍ୟବସାୟୀ ଅଛନ୍, ଜଣେ ମୁସଲମାନ ବ୍ୟବସାୟୀ ଦାଦା ଅବଦୁଲ୍ଲା, ତାକର୍ କେସ୍ ଲଢ଼ବା ଲାଗି ଯାଇଛନ୍। ତ ସେନକେ କାଣା ଚାଲୁଛେ ପିଲେ? ଗୁଟେ ବର୍ଣ୍ଣ ବୈଷମ୍ୟ ନୀତି ଚାଲୁଛେ। କାଣା ପିଲେ? ବର୍ଣ୍ଣ ବୈଷମ୍ୟ ନୀତି। ତ ଇ ଯେନ୍ ବର୍ଣ୍ଣ ବୈଷମ୍ୟ ନୀତି ଅଛେ, ଇଟା କେନ୍ ମାନେ ଚଲେଇଛନ୍ ପିଲେ? ଇଟା ଇଂରେଜ ମାନେ ଚଲେଇଛନ୍। କେନ୍ନ? ଦକ୍ଷିଣ ଆଫ୍ରିକାରେ। ବୁଝିହେଲା? ବର୍ଣ୍ଣ ବୈଷମ୍ୟ ନୀତିର ତଲେ ମୁଇଁ ଏନ୍ତା ଗୁଟେ ଗାର୍ ଟାନିଛେଁ, ତାର୍ ପରେ ଏନ୍ତା ଦୁଇଟା ତୀର ଚିହ୍ନ ଲଗେଇଛେଁ, ମାନେ ବର୍ଣ୍ଣ ବୈଷମ୍ୟ ନୀତିର ଦୁଇଟା ପଏଣ୍ଟ ଇ ଜାଗାରେ ମୁଇଁ ତମକେ ବୁଝାବି। ଠିକ୍ ଅଛେ, ଦେଖ, ପହେଲା ଆସଲା ବର୍ଣ୍ଣ ବୈଷମ୍ୟ ନୀତିରେ ପହେଲା ପଏଣ୍ଟ ଆସଲା କାହାର? କାହାର ବର୍ଣ୍ଣ ବୈଷମ୍ୟ ନୀତି? ଶ୍ୱେତାଙ୍ଗ ମାନକର୍ ବର୍ଣ୍ଣ ବୈଷମ୍ୟ ନୀତି। ବୁଝିହେଲା? କାହାର ଉପରେ? କୃଷ୍ଣାଙ୍ଗ ଆଫ୍ରିକୀୟ ମାନଙ୍କର ଉପରେ। ବୁଝିପାରଲ? ଦେଖ, ବର୍ଣ୍ଣ ବୈଷମ୍ୟ ନୀତିରେ ମୁଇଁ ତମକେ ଦୁଇଟା ପଏଣ୍ଟ କହୁଛେଁ। ପହେଲା ପଏଣ୍ଟ ହେଲା, କେନ୍ ମାନେ କରୁଛନ୍ ବର୍ଣ୍ଣ ବୈଷମ୍ୟ ନୀତି? କାହାରଟା? ଇ ବର୍ଣ୍ଣ ବୈଷମ୍ୟ ନୀତି କେନ୍ ମାନଙ୍କରଟା ଏ? କାହାରଟା ଏ? ଶ୍ୱେତାଙ୍ଗ ମାନଙ୍କରଟା ଏ। ଶ୍ୱେତାଙ୍ଗ ବୋଲେ ତମେ ବୁଝି ଯାଉଥିବ ଯେ ପିଲେ, ଇଂରେଜ ମାନେ ଏ ବୋଲିକିନା। ଶ୍ୱେତାଙ୍ଗର ଓଡ଼ିଆ ମିନିଂ ହେଲା ପିଲେ, ଗୋରା ଲୋକକେ ଆମେ କାଣା କହେସୁଁ? ଶ୍ୱେତାଙ୍ଗ କହେସୁଁ। ଶ୍ୱେତ ରଙ୍ଗର ଲୋକକେ କହେସନ୍ ଶ୍ୱେତାଙ୍ଗ। ବୁଝିହେଲା? ଶ୍ୱେତାଙ୍ଗ ମାନେ ଗୋରା ଲୋକ। ଇଂରେଜ ମାନେ ସବୁ ଗୋରା ଲୋକ ଥିଲେ କି ନି ପିଲେ? ତାକର ଚେହେରା ଅଛେ, ଯେନ୍ ଆଖିର ବାଲ୍ ମାନେ ବି ଅଛେ, ବୁଝିହେଲା? ତାକର ଯେନ୍ ମୁଣ୍ଡର ବାଲ୍ ଅଛେ, ହେଲା, ବଡିର ବାଲ୍ ମାନେ ବି ସବୁ କାଣା? ଗୋରା ଥିସନ୍। ବୁଝିହେଲା? ତ ସେମାନକେ ଶ୍ୱେତାଙ୍ଗ କୁହାଯାଏସି। ତ ବର୍ଣ୍ଣ ବୈଷମ୍ୟ ନୀତି କାହାର ଏ? ଶ୍ୱେତାଙ୍ଗ ମାନକର୍, ମାନେ ଇଂରେଜ ମାନକର୍। ଶ୍ୱେତାଙ୍ଗର ମିନିଂ ହେଲା ଗୋରା, ହେଥିର୍ ଲାଗି ମୁଇଁ ଲଗେ ଉପରେ ତୀର ଚିହ୍ନ ଲଗେଇକିନା ଗୋରା ବୋଲିକିନା ଲେଖିଛେଁ। ଇ ବର୍ଣ୍ଣ ବୈଷମ୍ୟ ନୀତି କାହାର ଉପରେ ୟୁଜ୍ କରୁଥିଲେ, ଇ ମାନେ ବ୍ୟବହାର କରୁଥିଲେ, ଇଂରେଜ ମାନେ କାହାର ଉପରେ ବ୍ୟବହାର କରୁଥିଲେ? କୃଷ୍ଣାଙ୍ଗ ଆଫ୍ରିକୀୟ ମାନକର୍ ଉପରେ, ପ୍ଲସ୍ ଭାରତୀୟ ମାନକର୍ ଉପରେ। ଇଟା ମନେ ରଖ। ପହେଲା ଇ ଯେନ୍ ବର୍ଣ୍ଣ ବୈଷମ୍ୟ ନୀତି ଅଛେ, ପହେଲା ଜିନିଷ୍ ଇଟା ଆଫ୍ରିକୀୟ ମାନକର୍ ଉପରେ ୟୁଜ୍ ହଉଥିଲା, ତାପରେ ଭାରତୀୟ ମାନକର୍, 2 ନମ୍ବର ଥି ଆସଲେ ଭାରତୀୟ, ଇ ମାନକର୍ ଉପରେ ବି ବର୍ଣ୍ଣ ବୈଷମ୍ୟ ନୀତି ଇମାନେ ବ୍ୟବହାର କରୁଥିଲେ, ଶୋଷଣ କରବା ଲାଗି, ଅତ୍ୟାଚାର କରବା ଲାଗି। ବୁଝିହେଲା? ଇ ଲଗେ ଦେଖ, କୃଷ୍ଣାଙ୍ଗର ତଲେ ମୁଇଁ ତୀର ଚିହ୍ନ ଲେଖିକିନା କଲା ଲେଖିଛେଁ। ଯେନ୍ତା କି ଶ୍ୱେତାଙ୍ଗକେ ଆମେ ଗୋରା କହେସୁଁ, ହେନ୍ତି କୃଷ୍ଣାଙ୍ଗକେ ଆମେ କହେମୁ କଲା ବୋଲିକିନା। ବୁଝିହେଲା? କଲା ରଙ୍ଗର ଲୋକକେ କୃଷ୍ଣାଙ୍ଗ କହେସନ୍। ବୁଝିହେଲା? ଇ ଜିନିଷ୍ ତମେ ବୁଝିଯାହା। ତ କାଣା ଚାଲିଛେ, ଯେନ୍ ଦକ୍ଷିଣ ଆଫ୍ରିକା ଥି ଯେନ୍ ଭାରତୀୟ ମାନେ ଅଛନ୍, ସେମାନେ କେନ୍ତା ପ୍ରକାର ଅତ୍ୟାଚାରର ସମ୍ମୁଖୀନ ହଉଛନ୍ ପିଲେ? ବର୍ଣ୍ଣ ବୈଷମ୍ୟ ନୀତିର ଶୋଷଣରେ ସେମାନେ ଶୋଷିତ ହଉଛନ୍। ବୁଝିହେଲା? ବର୍ଣ୍ଣ ବୈଷମ୍ୟ ନୀତି। ମୁଇଁ ବର୍ଣ୍ଣ ବୈଷମ୍ୟ ନୀତିର ତମକେ ଇଟା କାଣା ବତାଲି, କନସେପ୍ଟ ବୁଝାଲି। ଇଟା ଗୁଟେ ଇମ୍ପୋର୍ଟାଣ୍ଟ। ମୁଇଁ ଦେଖ ପିଲେ, ଇ ଲଗେ ମୁଇଁ ଷ୍ଟାର ମାର୍କ ଲଗାଲି। କାଣା? ଷ୍ଟାର ମାର୍କ ଲଗାଲି। ମୁଇଁ ଆଜି ଏଖାରେ ଏକ୍ଜାମରେ କାଣା ପଡ଼ବା ଯେ ତମକେ କହୁଛେଁ। ବର୍ଣ୍ଣ ବୈଷମ୍ୟ ନୀତିକେ ତମକେ ସର୍ଟକଟ୍ରେ ଲେଖ ବୋଲିକିନା ପଡ଼ବା, ହେଲା। ତମେ ଏତ୍କି ବୁଝ ଯେ ବର୍ଣ୍ଣ ବୈଷମ୍ୟ ନୀତିରୁ ଗୁଟେ ସର୍ଟ କୋଶ୍ଚିନ୍ ପଡ଼ବା ଏଖାର, ସଂକ୍ଷିପ୍ତ ପ୍ରଶ୍ନ ଆସବା ଏଖାର, ବୁଝିହେଲା? ଇଟାକେ ତମେ ଭଲକିନା ପ୍ରାକ୍ଟିସ୍ କରବ। ଏକ୍ଜାମରେ କେନ୍ତିକିନା ଲେଖବ, ତାର୍ ନୋଟ୍ସ ବି ମୁଇଁ ଦେବି। ଇଟା ଖାଲି ମୁଇଁ ତମକେ ଇନଫରମେସନ୍ ଦେବା ଲାଗି, ବୁଝାବା ଲାଗି ଖାଲି ମୁଇଁ ଇ ଜାଗାରେ ଏନ୍ତିକିନା ବୁଝଉଛେଁ, ସର୍ଟକଟ୍ରେ ଲେଖିକିନା, ସବୁ କିଛି ନାଇଁ ଲେଖବାର୍। ଏକ୍ଜାମରେ କେନ୍ତିକିନା ଲେଖବ, କେତେଟା ୱାର୍ଡ଼ ଥି ଲେଖବ, ତାର୍ ସବୁ କିଛି ଡିଟେଲ୍ସ ନୋଟ୍ସ ଯେନ୍ଟା ବନା ହେଇଛେ, ମୁଇଁ ତମକେ ସେଟା ଦେବି ଧୀରେ ଧୀରେ। ଠିକ୍ ଅଛେ? ଆଗକେ ଦେଖୁଁ ପିଲେ, ଆଗକେ କେନ୍ତା ପ୍ରକାର ଅତ୍ୟାଚାର ହଉଥିଲା ନା, ଭୋଟ ଦାନ ଅଧିକାର ନଥିଲା, ମାନେ ସେମାନକେ ଭୋଟ ଦେବାର ଅଧିକାର ନାଇଁ ଥିଲା। ଇଛନ୍ ଭାରତରେ କାଣା ହଉଛେ ପିଲେ, ତମକେ 18 ବର୍ଷ ହେଇଗଲା ନା, 18 ଇୟର୍ ହେଇଗଲା ନା, ବୋଲେ ତମେ ମଷ୍ଟ ଆଧାର କାର୍ଡ଼ ୟୁଜ୍ କରିକିନା ଭୋଟର ଆଇଡି କାର୍ଡ଼ ବନାବ। ବୁଝିହେଲା? ଆଧାର କାର୍ଡ଼କେ ବ୍ୟବହାର କରିକିନା ଭୋଟର ଆଇଡି କାର୍ଡ଼ ବନାବ, ଆର୍ ସେ ଭୋଟର ଆଇଡି କାର୍ଡ଼ରେ ତମେ ଭୋଟ ଦେଇପାରବ। ଲେକିନ୍ ସେ ଲଗେ କାଣା ହଉଥିଲା, ଯେନ୍ ଭାରତୀୟ ମାନେ ରହୁଥିଲେ, ସେମାନକେ ଭୋଟ ଦେବାର ଅଧିକାର ନାଇଁ ଥି। ହେଥିର୍ ଲାଗି ମୁଇଁ ଲଗେ ଲେଖିଲି, ଭୋଟ ଦାନ ଅଧିକାର ନଥିଲା। ତୀର ଚିହ୍ନ ଦେଇକିନା ଲେଖିଛେଁ ଭାରତୀୟମାନଙ୍କୁ। ମାନେ ଇ ଯେନ୍ ଭୋଟ ଦେବାର ଅଧିକାର ନାଇଁ ଥି, ଇଟା କେନ୍ ମାନକେ ନାଇଁ ଥି? ଭାରତୀୟ ମାନକେ ଭୋଟ ଦେବାର ଅଧିକାର ନାଇଁ ଥି। କେନ୍ ମାନକର୍ ଭୋଟ ଦେବାର ଅଧିକାର ଥିଲା? ଆଫ୍ରିକୀୟ ମାନକର୍ ଭୋଟ ଦେବାର ଅଧିକାର ଥିଲା। ବୁଝିହେଲା? ତ ଭାରତୀୟ ମାନେ ଯେନ୍ ମାନେ ସେ ଲଗେ ରହୁଥିଲେ, ସେମାନକେ ଭୋଟ ଦେବାର ଅଧିକାର ନାଇଁ ଥି। କେନ୍ ମାନେ ନାଇଁ ଥି? ଇଂରେଜ ମାନେ ନାଇଁ ଥି। ତ ସେମାନେ ଭୋଟ କେନ୍ତିକିନା ଦଉଥିଲେ ନା, ନିର୍ବାଚନ କର ଦେଇକିନା ନାମ ପଞ୍ଜୀକରଣ କରିକିନା ଭୋଟ ଦଉଥିଲେ। ବୁଝିହେଲା? ନିର୍ବାଚନ କର ବୋଲେ କାଣା ପିଲେ? ଟ୍ୟାକ୍ସ। କାଣା ପିଲେ? ଟ୍ୟାକ୍ସ ଦେବେ, ଟ୍ୟାକ୍ସ। ହେଲା, ନିଜର ଯେନ୍ ଇନକମ୍ ଅଛେ, ହେଲା, ନିଜେ ଯେନ୍ ପଇସା କମେଇଛନ୍, ସେଥିରୁ କିଛି ଟ୍ୟାକ୍ସ ଦେବେ। ସେ ଟ୍ୟାକ୍ସ କାଣା ଏ? ନିର୍ବାଚନ କର ଟ୍ୟାକ୍ସ, ମାନେ ଇଲେକ୍ସନ୍ ଟ୍ୟାକ୍ସ। ହେଲା, ସେମାନେ ଯେତେବେଲେ ପଇସା ଦେବେ, ହେଲା, ଟ୍ୟାକ୍ସ ଦେବେ, ତାପରେ କାଣା ହେବା? ତାକର୍ ନାଁ ରେଜିଷ୍ଟ୍ରେସନ୍ ହେବା, ପଞ୍ଜୀକରଣ ହେବା, ତାପରେ ସେମାନକେ ଭୋଟ ଦେବା ଲାଗି ଆଲାଉ କରାଯାଉଥିଲା। ବୁଝିହେଲା? ଇଟା ଏନ୍ତି ପ୍ରକାର ଅତ୍ୟାଚାର ସେମାନେ କରୁଥିଲେ। ପହେଲା ପ୍ରକାର ଅତ୍ୟାଚାର ହେଲା ପିଲେ ଆମର ବର୍ଣ୍ଣ ବୈଷମ୍ୟ ନୀତି, ସେକେଣ୍ଡ ହେଲା ଭୋଟ ଦାନ ଅଧିକାର ନଥିଲା, ଭୋଟ ନାଇଁ ଦେବାର, ଇଟା ଗୁଟେ ଅତ୍ୟାଚାର ଥିଲା। ତାପରେ ଆସଲା ପିଲେ ବସତି ସ୍ଥାପନ। ବଲେ ଇଛନ୍ ମନେ କର ଯେତେ ବି ଭାରତୀୟ ମାନେ ଦକ୍ଷିଣ ଆଫ୍ରିକାକେ ଯାଇଛନ୍, ସେମାନେ ରହେବା ଲାଗି କିଛି ନା କିଛି ଜାଗା ତ ଦରକାର ଏଖା, ହେଲା। ସେମାନେ ରହେବେ, ସେ ଲଗେ ବ୍ୟବସାୟ କରବେ ବଲେ ତ ରହେବା ଲାଗି ଜାଗା ଦେବାକେ ପଡ଼ବା। ତ ତାକର୍ ବସତି ସ୍ଥାପନ କେନ୍ତା ଜାଗା ମାନେ ସେମାନକେ ଦଉଥିଲେ, ତାର୍ ବିଷୟରେ ମୁଇଁ ତମକେ ଇଛନ୍ ବତାବି। ଦେଖ, ବସତି ସ୍ଥାପନ ଲେଖିକିନା ମୁଇଁ ଇକ୍ୱାଲ୍ ଟୁ ଦେଇକିନା ଲେଖ୍ଲି, ଜନାକୀର୍ଣ୍ଣ ଅସ୍ୱାସ୍ଥ୍ୟକର ପରିବେଶରେ ସ୍ଥାନ ଉଦ୍ଦିଷ୍ଟ, ଏଟା ଲେଖା ହେଇଛେ। ବଲେ ବୁଝିନିଅ ଯେ ପିଲେ, ସବୁଠାରୁ ଖରାପରୁ ଖରାପ ଜାଗା ଦଉଥିଲେ, ହେଲା। ଯେନ୍ତା କି କେନ୍ ଜାଗାକେ ଯଦି ସଫା କରବାର ଅଛେ, ଖୁବ୍ ଅଲିଆ ଆବର୍ଜନା ହେଇଯାଇଛେ, ବଲେ ସେ ଜାଗା ଇମାନକେ ଦେଇଦମୁ ବଲେ ଇମାନେ ସଫା କରି ପକାବେ, ଆର୍ ଆମର ବି କିଛି ପ୍ରଫିଟ୍ ହେଇଯିବା ବଲିକିନା ହେନ୍ତି ଜାଗା ମାନେ ଦଉଥିଲେ। ଯେନ୍ ଜାଗାତି ବହୁତ ଲୋକମାନେ ରହୁଥିଲେ, ହେଲା, ପପୁଲେସନ୍ ଅଧିକ ରହିଯାଇଛେ, ଜନସଂଖ୍ୟା ଅଧିକ ରହିଯାଇଛେ, ହେଲା, ଜାଗା କମ୍ ଅଛେ, ହେନ୍ତି ଜାଗା ମାନକେ ଦଉଥିଲେ ଭାରତୀୟ ମାନକେ, ତମେ ଏଇ ଜାଗାତି ରହ ଆର୍ ବିଜନେସ୍ କର ବଲିକିନା, ବୁଝିହେଲା? ଏନ୍ତି ପ୍ରକାର ଅତ୍ୟାଚାର ମାନେ କରୁଥିଲେ, ବୁଝିହେଲା? ଅସ୍ୱାସ୍ଥ୍ୟକର ଜାଗା, ଯେନ୍ ଲଗେ କି ଗୁଟେ ଲୋକ ରହେବା ବଲେ ତାର୍ ଶରୀର ଖରାପ ହେଇଯିବା, ବୁଝିହେଲା? ବିଲକୁଲ ବି ତାର୍ ସ୍ୱାସ୍ଥ୍ୟ ଭଲ୍ ନି ରହେ, ତାର୍ ହେଲ୍ଥ ବେକାର ହେଇଯିବା, ବୁଝିହେଲା? ହେନ୍ତି ପରିବେଶ ଥି ସେମାନକେ ସ୍ଥାନ ଦିଆଯାଉଥିଲା, ରହ ବଲିକିନା, ହେଲା। ଆର୍ କେନ୍ତା ପ୍ରକାର ଅତ୍ୟାଚାର କରୁଥିଲେ ନା, ରାତି 9ଟା ପରେ ବାହାରକେ ନି ବାହାରି ଦଉଥି। ତ ରାତି 9ଟା ପରେ ଲେଖ୍ଲି, ଆର୍ ଇ ଲଗେ ମୁଇଁ ଦେଇଛେଁ ସମାନ ଚିହ୍ନା, ଆର୍ ଇ ଲଗେ ଲେଖିଛେଁ ମୁଇଁ, ଘରୁ ବାହାରକୁ ଯିବା ନିଷେଧ। ବଲେ ଘରୁ ତମେ ବାହାରକେ ନି ବାହାରି ପାର। କେତେବେଲେ? ରାତି 9ଟା ପରେ, ହେଲା। ଇଟା ତମେ ଏଥିରୁ ବୁଝିଯିବ, ବୁଝି ହେଲା କି ନି? ମୁଇଁ ଟୋଟାଲ୍ ନି ଲେଖବାର୍, ଯେତ୍କି ଇମ୍ପୋର୍ଟାଣ୍ଟ ଆର୍ ଯେତ୍କି ଇମ୍ପୋର୍ଟାଣ୍ଟ ଇନଫରମେସନ୍ ତମକେ ଦରକାର, ସେ ଜିନିଷ୍ ଏଖାର୍ ଲେଖିଛେଁ। କାଏଁଥିର୍ ଲାଗି ନା ପିଲେ, କି ତମେ ଜଲ୍ଦି ରିଭିଜନ୍ କରିପାରବ ଆର୍ ଜଲ୍ଦି ମନେ ରହିଯିବା ବଲିକିନା। ମନେ ରଖବାର୍ ଗୁଟେ ସବୁଠାରୁ ବ୍ରହ୍ମାସ୍ତ୍ର ପିଲେ, ବହୁତ ସାରା ରିଭିଜନ୍। ତମେ ଯେତ୍କି ଅଧିକ ରିଭିଜନ୍ କରବ, ବୁଝଲ କି ନି, ଯେତେ ଅଧିକ ରିଭିଜନ୍ କରି ଚାଲବ, ତମର ହେତ୍କି ଜିନିଷ୍ ମନେ ରହେବା, ଇଟା ମନେ ରଖ। ତ ଇ ଗୁଟେ ପେଜ୍‌କେ ତମକେ ରିଭିଜନ୍ କରବା ଲାଗି, ଇ ଗୁଟେ ପେଜ୍‌କେ ପଢ଼ବା ଲାଗି ତମକେ କେତେ ମିନିଟ୍ ଲାଗ୍ବା ପିଲେ? ମୁସ୍କିଲ୍ ଥି 1 ମିନିଟ୍ ଲାଗ୍ବା। ପାରେକ୍ ପଢ଼ିଦେଲ, ସକାଲେ ପାରେକ୍ ପଢ଼ିଦେଲ, ଉପର ବେଲା ପାରେକ୍ ପଢ଼ିଦେଲ, ରାତି ଥରେକ୍ ପଢ଼ିଦେଲ, ଆଉ ଶୁଇଲା ବେଲେ ଥରେକ୍ ଲେଖିଦେଲ। ଇ ଜିନିଷ୍ ତମେ କେଭେ ନି ଭୁଲି ପାର। ଏତ୍କି ଏଖାର୍ କରବାର୍ ଅଛେ। ତମେ ମେଡିସିନ୍ ଖାଇଛ କି ନି ପିଲେ କେଭେ? ଅବଭିୟସଲି ମୁଇଁ ଇଟା କେନ୍ତା କ୍ୱେଶ୍ଚିନ୍ ପଚରୁଛେଁ, ତମେ ଅବଭିୟସଲି ମେଡିସିନ୍ ଖାଇଥିବ, ହେଲା। ଯେଭେ ବି ତମକେ ଜର୍ ହେଲା, ଥଣ୍ଡା ହେଲା, କିଛି ନା କିଛି ମେଡିସିନ୍ ଖାଇଥିବ। ତ ଡକ୍ଟର କେନ୍ତି କିନା ମେଡିସିନ୍ ଦେସନ୍? ସକାଲେ, 12 ବଜେ ଆଉ ରାତି ତିନିଟା ଡୋଜ୍ ଦିଆଯାଏସି କି ନି? ତ ତମକେ ଇ ପେପର୍ ମାନକେ ମୁଇଁ ଯେନ୍ ନୋଟ୍ସ ମାନେ ଦେବି, ଇଟା ଯେନ୍ ମୁଇଁ ପଢ଼ଉଛେଁ ଇ ଜିନିଷ୍‌କେ, ସକାଲେ, 12 ବଜେ, ରାତି ତିନ୍ ଥର୍ ତମକେ ପଢ଼ି ଦେବାର୍ ଅଛେ ଥରେ ଥରେ। ତମେ ଗୁଟେ ସପ୍ତାହ କର, ତମର୍ ସବୁ କିଛି ମନେ ମନେ ରହିଥିବା, କେବେ ବି ନାଇଁ ଭୁଲ, ଠିକ୍ ଅଛେ? ତ କେନ୍ଟା ଗଲା ପିଲେ ଆମର୍? ରାତି 9ଟା ବେଲର୍ କନସେପ୍ଟ ଗଲା। ତାପରେ କାଣା ଆସ୍ଲା ଦେଖ, ଜନସାଧାରଣଙ୍କ ପାଦଚଲା ରାସ୍ତା ବ୍ୟବହାର ନିଷେଧ। ଦେଖ, ଯେନ୍ ଜାଗାରେ ଜନସାଧାରଣ, ଯେନ୍ ଜାଗାରେ ସବୁ ଲୋକ୍ ଚାଲୁଥିଲେ କି ନି, ସେ ଜାଗାରେ ଭାରତୀୟ ମନକେ ଚଲେଇ ନି ଦଉଥି, ହେଲା। ସେ ରାସ୍ତା ତମର୍ ଲାଗି ନାଇଁ ବନବା, ତମେ ସେ ରାସ୍ତା ତି ନାଇଁ ଚାଲିପାର ବୋଲିକିନା ଇଂରେଜ ମାନେ କହୁଥିଲେ, ହେଲା। ଜନସାଧାରଣଙ୍କର ପାଦଚଲା ରାସ୍ତା ବ୍ୟବହାର ନିଷେଧ, ବୋଲେ ଭାରତୀୟ ମନକେ ଯେନ୍ ରାସ୍ତା ଅଛେ, ସେ ରାସ୍ତାକେ ବ୍ୟବହାର କରବାର୍ ଲାଗି ନି ଦଉଥି, ଯେନ୍ ଜାଗାତି ସବୁ ଲୋକ୍ ଚାଲୁଥିଲେ। ଦେଖ, ପହେଲା କଥା ଯେ ରାତି 9ଟା ପରେ ବାହାରକେ ନି ବାହାରି ପାର, ଆର୍ ଯେନ୍ ସବୁଦିନ ଚାଲୁଛନ୍ ଲୋକମାନେ, ସେ ରାସ୍ତା ତି ନି ଚାଲିପାର। କାହାକେ ଯଦି ରାତି 10ଟା, 9ଟା ପରେ 10-12 ବଜେ ଆଡ଼େ ଯଦି ମେଡିକାଲ ଏମର୍ଜେନ୍ସି ହେଲା, ହେଲା, ପ୍ରେଗନେନ୍ସି ଲେଡି ମାନଙ୍କର ମେଡିକାଲ ଏମର୍ଜେନ୍ସି ହେଲା, କି କାହାର ଦେହ ଖରାପ ଅଛେ, ହେଲା, କେନ୍ ହାର୍ଟର ପେସେଣ୍ଟ ଅଛେ, ତ ସେ ଲୋକ୍ ଯେନ୍ ଆସ୍ଥମା ପେସେଣ୍ଟ ମାନେ ଅଛନ୍, ସେମାନେ କେନ୍ତା କରବେ ପିଲେ? ଭାବ ଟିକେ, କେନ୍ତା ପ୍ରକାର ଅତ୍ୟାଚାର ଇଂରେଜ ମାନେ ଆମର ଭାରତୀୟ ମାନଙ୍କର ଉପରେ କରୁଥିଲେ, ହେଲା। ତମକେ ଟିକେ ଭାବବାର୍ କଥା। ଆମେ ଇନକେ ବହିରେ ପଢ଼ି ଦଉଛୁଁ ଯେ ଆମକେ ନର୍ମାଲ ଲାଗୁଛେ। ସେ ଜିନିଷ୍‌କେ ଯେନ୍ ମାନେ ଫେସ୍ କରିଛନ୍ କି ନି, ସେ ସମୟରେ ଯେନ୍ ପ୍ରକାର ଶୋଷଣ ହେଇଛେ ତାକର୍ ଉପରେ, ସେଟାକେ କେନ୍ ଶବ୍ଦ ଦ୍ୱାରା ବ୍ୟକ୍ତ ନି କରିପାରେ, ଏକ୍ସପ୍ରେସ୍ ନି କରିପାରେ, ବୁଝିପାରଲ କି ନି? ସେଟା ଯେନ୍ ସେ ଶୋଷଣ ଥି ଶିକାର ହେଇଛେ, ସେ ଲୋକ ଏଖାର୍ ବୁଝିପାରବା। ଆମେ ପଢ଼ୁଛୁଁ ବଲେ ଆମକେ ସବୁ କିଛି ବୁଝବାକେ ପଡ଼ବା, ଜାନବାକେ ପଡ଼ବା, ଆର୍ ଇ ଜିନିଷ୍ ମନକେ ହିଷ୍ଟ୍ରି ପଢ଼ିକିନା ଫ୍ୟୁଚର୍‌ରେ ୟୁଜ୍ କରବାକେ ପଡ଼ବା, ବୁଝିପାରଲ? ଇ ଜିନିଷ୍ ତମେ ସବୁବେଲେ ଧ୍ୟାନ ଦେବ। ଦେଖ, ଜନସାଧାରଣଙ୍କର ପାଦଚଲା ରାସ୍ତା ନିଷେଧ, ସେମାନେ ବ୍ୟବହାର ନାଇଁ କରିପାରୁଥି। ତାପରେ କାଣା ଅଛେ ପିଲେ? ରେଲଗାଡ଼ିରେ ଯାତ୍ରା କରିପାରୁନଥିଲେ। ଦେଖ, ଯେତେବେଲେ ସେମାନେ ଟ୍ରେନ୍ ଥି ବି ଟ୍ରାଭେଲ୍ କରବାର୍ ଲାଗି ନି ଦଉଥି। କେନ? ପ୍ରଥମ କୋଠରୀ ଓ ଦ୍ୱିତୀୟ କୋଠରୀ, ମାନେ ଫାର୍ଷ୍ଟ କ୍ଲାସ୍ ରୁମ୍ ଆର୍ ସେକେଣ୍ଡ କ୍ଲାସ୍ ରୁମ୍, ହେଲା, ଯେନ୍ ବଗି ମାନେ ରହେସି, ଫାର୍ଷ୍ଟ କ୍ଲାସ୍ ବଗି ଆଉ ସେକେଣ୍ଡ କ୍ଲାସ୍ ବଗି, ସେ ଲଗେ କାଣା କରୁଥିଲେ ନା, ଇମନକେ ଟ୍ରାଭେଲ୍ କରବାର୍ ଲାଗି ନି ଦଉଥି। ଆଜି କାଣା ହଉଛେ ପିଲେ ଇଣ୍ଡିଆରେ? ଇଣ୍ଡିଆରେ 1 ମନ୍ଥ ଆଗରୁ ରେଜିଷ୍ଟ୍ରେସନ୍ ବୁକିଂ ହେଇଯାଉଛେ। କେନ୍ କେନ୍ ଟ୍ରେନ୍‌ରେ ଯିବା, କେତେ ନମ୍ବର ସିଟ୍‌ରେ ଯିବା, AC ଥି ଯିବା, ନନ୍ ACରେ ଯିବା, ଜେନେରାଲରେ ଯିବା, ସବୁ ବୁକିଂ ହେଇଯାଉଛେ, ଏତ୍କି ସୁବିଧା। ସେ ଟାଇମ୍ ଥି ଖାଲି ତମେ ଭାରତୀୟ ବୋଲିକିନା ଟ୍ରାଭେଲ୍ କରବାର୍ ଲାଗି, ଯାତ୍ରା କରବାର୍ ଲାଗି ବି ରେଲଗାଡ଼ି ଥି ନି ଦଉଥି। ଆର୍ ଖାସ୍ କରି ଫାର୍ଷ୍ଟ କ୍ଲାସ୍ AC ବଗି ଆଉ ସେକେଣ୍ଡ କ୍ଲାସ୍ AC ବଗିରେ, ବୁଝିହେଲା? ତ ଭାବ, ସେମନକେ ଜେନେରାଲ ଥି ଏଖାର୍ ଗୁଟେ ବଗିରେ 400-500ଟା ଲୋକ ଭରିକିନା ଯିବାକେ ପଡୁଥିଲା, ବୁଝିପାରଲ? ଏତ୍କି ସେମାନେ ଅତ୍ୟାଚାର କରିଛନ୍ ଇଂରେଜ ମାନେ, ବୁଝିହେଲା? ତାପରେ କାଣା ଅଛେ ନା ପିଲେ, କୁଲି ବୋଲି ସମ୍ବୋଧନ କରୁଥିଲେ। କୁଲି ବୋଇଲେ କାଣା ପିଲେ? ଇଟାକେ ଭାବ ଗୁଟେ ଥାର୍ଡ କ୍ଲାସ୍ ୱାର୍ଡ। କୁଲି ବୋଇଲେ କାଣା? ଯେନ୍ ମାନେ ବସ୍ ଷ୍ଟେସନ୍, ଟ୍ରେନ୍ ଷ୍ଟେସନ୍ ମାନଙ୍କରେ କାଣା କରସନ୍, କଷ୍ଟମର ଆସ୍ଲେ, କଷ୍ଟମର ମାନେ ଯେନ୍ ଟ୍ରାଭେଲର ମାନେ ଅଛନ୍, ଯେନ୍ ଯାତ୍ରୀ ମାନେ ଅଛନ୍, ସେମାନେ ଆସ୍ଲେ ବୋଇଲେ ତାକର୍ ସାମାନ ପତର୍ ନେଇକିନା କାର୍ ତକ୍ ପହୁଞ୍ଚେଇ ଦେବେ କି ବସ୍ ତକ୍ ପହୁଞ୍ଚେଇ ଦେବେ, ସେମାନକେ କାଣା କହେସନ୍? କୁଲି ବୋଲିକିନା କହେସନ୍। ଇଟା ତ ସମସ୍ତେ ଜାନିଥିବ ଯେ କୁଲି ବୋଇଲେ କାଣା ଏ, ଯେନ୍ ମାନେ ହେଲ୍ପିଂ ବାଲା କାମ୍ ମାନେ କରସନ୍, ବୁଝିହେଲା? କୁଲି ବୋଲି ସମ୍ବୋଧନ କରୁଥିଲେ, ମାନେ କୁଲି ବୋଲିକିନା ଡାକୁଥିଲେ ଆର୍ ନୀଚ ଦୃଷ୍ଟିରେ ଦେଖୁଥିଲେ। ତମେ ଇଟା ଭାବ ଯେ ଇମାନେ ଯେନ୍ ବଡ଼ ବଡ଼ ଭାରତୀୟ ମାନେ ଥିଲେ, ବିଜନେସମ୍ୟାନ୍ ମାନେ ଥିଲେ, ବ୍ୟବସାୟୀ ମାନେ ଥିଲେ, ହେଲା, ଜାହାଜ ମାଲିକ ମାନେ ଥିଲେ, ଶ୍ରମିକ ମାନେ ଥିଲେ, ହେଲା, ଲେବର ମାନେ ଥିଲେ, ଇମାନକେ ବି ସେମାନେ କୁଲି ବୋଲିକିନା ଡାକୁଥିଲେ। ଶ୍ରମିକ, ବଣିକ, ଛୋଟିଆ ଲୋକକେ ବି ତ କୁଲି ବୋଲିକିନା ଡାକୁଥିଲେ। ତାର୍ ସଙ୍ଗେ ସଙ୍ଗେ ଯେନ୍ ବ୍ୟବସାୟୀ ମାନେ ଥିଲେ, ଜାହାଜ ମାଲିକ ମାନେ ଥିଲେ, ବଡ଼ ବଡ଼ ପୋଜିସନ୍ ଥି ଥିଲା ଲୋକମାନକେ ବି କୁଲି ବୋଲିକିନା ଏଖା ଡାକୁଥିଲେ, ନୀଚ ଦୃଷ୍ଟିରେ ଦେଖୁଥିଲେ, ବୋଇଲେ ଥାର୍ଡ କ୍ଲାସ୍ ଲୋକ ବୋଲିକିନା ଭାବୁଥିଲେ, ବୁଝିପାରଲ? ସବୁ ଭାରତୀୟ ମାନକେ। ସେ ଭାରତୀୟ ବ୍ୟବସାୟୀ ଲୋକ ହଉ, ବଣିକ ଲୋକ ହଉ, ଜାହାଜ ମାଲିକ ଲୋକ ହଉ କି ଶ୍ରମିକ ଲୋକ ହଉ, ବୁଝିପାରଲ? ସବୁ ପ୍ରକାର, ଖାଲି ତମର ଦୋଷ ଏତ୍କି ଏ ସେ ଜାଗାତି ଯେ ତମେ ଭାରତୀୟ ଏ, ବୁଝିପାରଲ? ଭାରତୀୟ ବୋଲିକିନା ସେମାନେ ଏତେ ପ୍ରକାର ଅତ୍ୟାଚାର କରୁଥିଲେ, ବୁଝିହେଲା? ଇଟା ହେଲା ଇଂରେଜ ମାନକର ସବୁ ସଚ୍ଚାଇ। ଆମେ ହିଷ୍ଟ୍ରିରେ ପଢୁଛୁଁ ଯେ ଆମର୍ ଯେନ୍ ପୂର୍ବ ପୁରୁଷ ମାନେ ଅଛନ୍, ହେଲା, ଆମର୍ ଯେନ୍ ଆନ୍ସିଏଣ୍ଟ ଲୋକମାନେ ଅଛନ୍, ସେମାନେ କେତେ ଅତ୍ୟାଚାର ସମ୍ମୁଖୀନ ହେଇଛନ୍। ତାର୍ ଜାଗାତି ଆମକେ କିଛି ପ୍ରୋବ୍ଲେମ୍ ନି ହେବାର୍। ଆଜି ଆମେ ସ୍ୱାଧୀନ ପାଇକିନା ବହୁତ ସୁଖେ ଅଛୁଁ, ବୁଝିହେଲା? ତାକର୍ ଇ ବଲିଦାନକେ ତମେ ଟିକେ ରେସ୍ପେକ୍ଟ ଦେବାକେ ପଡ଼ବା, ବୁଝିହେଲା? ଏତ୍କି ଯେନ୍ ସହିଛନ୍ ସେମାନେ ଆମକେ ସ୍ୱାଧୀନ କରବାର୍ ଲାଗି, ଇ ଜିନିଷ୍କେ ତମକେ ସମ୍ମାନ ଦେବାକେ ପଡ଼ବା। ହେଲା, ଯେହେତୁ ତମେ ଷ୍ଟୁଡେଣ୍ଟ, ତମେ ସମ୍ମାନ ଦେବାଟା ଷ୍ଟାର୍ଟ କରବ ବୋଲେ ସବୁ କିଛି ଠିକ୍ ହେବା, ହେଲା। ମତେ ଲାଗୁଛେ ମୁଇଁ ବହୁତ କିଛି କହୁଛେଁ, ବଟ୍ ତମେ ଇଟା ବୁଝବାକେ ଚାହଁ ମୁଇଁ କାଣା କହୁଛେଁ ଯେ। ଦେଖ ପିଲେ, ଇନ ମୁଇଁ ତମକେ କାଣା ବୁଝାଲି ନା, ଭାରତୀୟମାନେ ଦକ୍ଷିଣ ଆଫ୍ରିକାରେ ବିଭିନ୍ନ ଅତ୍ୟାଚାରର ସମ୍ମୁଖୀନ ହଉଛନ୍। ତ ଇଟା ଭାରତୀୟମାନକେ କେନ୍ତା ପ୍ରକାର ଅତ୍ୟାଚାର କରୁଥିଲେ, ଶୋଷଣ କରୁଥିଲେ ଇଂରେଜମାନେ, ତାର୍ ବିଷୟରେ କହିଲି। ଇଛନ୍ ଆମେ ପଢ଼ମୁ ପିଲେ, ଗାନ୍ଧୀଜୀ, ଖାସ୍ କରି ଗାନ୍ଧୀଜୀ କେତେଟା ପ୍ରୋବ୍ଲେମ୍‌କେ ଫେସ୍ କରିଛନ୍, ତାର୍ ବିଷୟରେ ପଢ଼ମୁ। ତ ଇତାର୍ ଟପିକ୍ ହେଲା ପିଲେ, ଗାନ୍ଧୀଜୀ ଦକ୍ଷିଣ ଆଫ୍ରିକାରେ ବିଭିନ୍ନ ଅତ୍ୟାଚାରର ସମ୍ମୁଖୀନ। ଇଟା ମୁଇଁ 4 ନମ୍ବର କ୍ଲାସ୍ ବନାବାକେ ଚାହୁଁଥିଲି ପିଲେ, ଲେକିନ୍ ଇଟା ସବୁଠାରୁ ଟିକେ ଛୋଟ୍ ଅଛେ, ଛୋଟ୍ କନସେପ୍ଟ ଗୁଟେ ଅଛେ, 5-10 ମିନିଟ୍‌ର କନସେପ୍ଟ ଏ, ସେଥିର୍ ଲାଗି ମୁଇଁ ଇନ ଏଡ୍ କରି ଦଉଛେଁ ନା, ତ ଇଟା 3 ନମ୍ବର କ୍ଲାସ୍‌ରେ ଏଡ୍ ହେଇଗଲା। ଠିକ୍ ଅଛେ, ଚାଲ ମୁଇଁ ତମକେ ଇଟା ବି ବତଉଛେଁ। ଦେଖ, ଗାନ୍ଧୀଜୀକେ କେନ୍ତା ପ୍ରକାର ଅତ୍ୟାଚାର କରିଛନ୍ ଇଂରେଜମାନେ ଦକ୍ଷିଣ ଆଫ୍ରିକାତି। ସେ କୋର୍ଟ କେସ୍ ଲଢ଼ବାର୍ ଲାଗି ଯାଇଛନ୍ ନା ପିଲେ। ଦାଦା ଅବଦୁଲ୍ଲା ବୋଲି ଯେନ୍ ଗୁଟେ ଭାରତୀୟ ମୁସଲମାନ ବ୍ୟବସାୟୀ ଥିଲେ, ତାକର୍ କେସ୍ ଲଢ଼ବାର୍ ଲାଗି ଦକ୍ଷିଣ ଆଫ୍ରିକାକେ ଯାଇଛନ୍। କେନ୍ ଜାଗାକେ ଯାଇଛନ୍? ନାଟାଲ, ନାଟାଲ ଜାଗାକେ ଯାଇଛନ୍, ବୁଝିହେଲା? ସେ ଜାଗାତି କେନ୍ତା ପ୍ରକାର ଅସୁବିଧାକେ ଫେସ୍ କରିଛନ୍, ହେଲା, ତାର୍ ସମ୍ମୁଖୀନ କରିଛନ୍ ଗାନ୍ଧୀଜୀ, ତାର୍ ବିଷୟରେ ଇଛନ୍ ଆମେ ପଢ଼ମା। ଦେଖ, ପହେଲା ଜିନିଷ୍, କଚେରୀ ଭିତରେ ପଗଡ଼ି କାଢ଼ି ଦେବାକୁ କୁହାଯାଇଥିଲା। ଦେଖ, ପଗଡ଼ି ବୋଇଲେ କାଣା? ତମେ କ୍ୟାପ୍ ଭାବି ପାରବ, ହେଲା। ଦେଖ, ଆମେ କେନ ରହୁଛୁଁ ପିଲେ? ଭାରତ। ଭାରତ, ଆମର୍ ଦେଶର ନାଁ ହେଲା ପିଲେ ଭାରତ। ଭାରତରେ ଗୁଟେ ରାଜ୍ୟ ଅଛେ ଗୁଜୁରାଟ। ଭୁଲ୍ ଲେଖୁଛେଁ, ଗୁଜୁରାଟ। କାଣା ପିଲେ? ଗୁଜୁରାଟ। ଗୁଜୁରାଟରେ ଗୁଟେ ପଗଡ଼ିର କନସେପ୍ଟ ଅଛେ। କାଣା ପିଲେ? ପଗଡ଼ି। ହେଲା, ବିଭିନ୍ନ ରଙ୍ଗ ବିରଙ୍ଗର କାଣା କରସନ୍ ଲୋକମାନେ, ପଗଡ଼ି ପିନ୍ଧିକିନା ରହେସନ୍। ହେଲା, ତାକର୍ ଗୁଟେ ଇଟା ପରମ୍ପରା, ଗୁଟେ କଲଚର୍ ଭାବିପାର, ଗୁଟେ ସାଂସ୍କୃତିକ ଭାବିପାର, ବୁଝିହେଲା? ତ କାଣା ହେଲା, ସେନ୍ତା ଯେହେତୁ ଆମର ମହାତ୍ମା ଗାନ୍ଧୀ ଗୁଜୁରାଟରୁ ବିଲଙ୍ଗସ୍ କରୁଛନ୍, ହେଲା, ସେମାନେ ଗୁଜୁରାଟରୁ ଆସୁଛନ୍, ତ ତାକର୍ ଗୁଟେ କଲଚର୍ ରହିଯାଇଛେ, ଗୁଟେ ପରମ୍ପରା ରହିଯାଇଛେ, ସାଂସ୍କୃତିକ ବାଗିର୍ କାମ୍ ରହିଯାଇଛେ, ସେଟା ହେଲା ସେମାନେ ପଗଡ଼ି ପିନ୍ଧବାଟା। ତ ପଗଡ଼ି ପିନ୍ଧିକିନା କେନ୍‌କେ ଯାଇଥିଲେ ପିଲେ? କୋର୍ଟକେ କେସ୍ ଲଢ଼ବା ଲାଗି ଯାଇଥିଲେ। ତ କାଣା ହେଲା ପିଲେ, କଚେରୀ ଭିତରେ ଇଂରେଜମାନେ କହେଲେ, ତମେ କୋର୍ଟକେ, I mean, ତମର୍ ପଗଡ଼ିକେ କାଢ଼ି ଦିଅ ବୋଲିକିନା। ବୁଝିହେଲା? ତାପରେ କାଣା ହେଇଛେ ନା, ଗୁଟେ ପୋଲିସ ଆକ୍ରମଣର ଶିକାର ହେଇଛନ୍। କେନେ? ଗାନ୍ଧୀଜୀ। ପୋଲିସ ବୋଇଲେ ଗୁଟେ ଥରେ କାଣା ହେଇଛେ ନା, ପୋଲିସ୍, ସେ ଦକ୍ଷିଣ ଆଫ୍ରିକାର ପୋଲିସ୍, ଯେନ୍ ଇଂରେଜମାନେ ପୋଲିସ୍ ଥିଲେ, ସେମାନେ ଆଟାକ୍ କରିଛନ୍। କାହାକେ? ଗାନ୍ଧୀଜୀକେ ଆକ୍ରମଣ କରିଛନ୍। କାଏଁଥିର୍ ଲାଗି କରିଛନ୍? ମୁଇଁ କହିଥିଲି ପିଲେ, ଦେଖ, ଏଛନ୍ କହିଛେଁ ଯେ ରାତି 9ଟା ପରେ ଘରୁ ବାହାରକେ ଯିବାଟା ସେମାନେ ବନ୍ଦ କରିଥିଲେ, ଆରୁ ଯେନ୍ ନର୍ମାଲ୍ ରାସ୍ତା ଥିଲା ସେଟାକେ ବି ୟୁଜ୍ କରବାର୍ ଲାଗି ମନା କରୁଥିଲେ କି ତମେ ଇ ସବୁ ନର୍ମାଲ୍ ରାସ୍ତାରେ ନି ଚାଲିପାର, ଯେନ୍ ଲଗେ ସମସ୍ତେ ଜନସାଧାରଣ ମାନେ ଚାଲୁଛନ୍ ବୋଲିକିନା ସେଟା ମନା କରିଥିଲେ। ହେଲା, କେନ୍ ମନା କରିଥିଲେ? ଭାରତୀୟ ମାନକେ ମନା କରିଥିଲେ ଇଂରେଜ ମାନେ। କେନ୍ନ? ଦକ୍ଷିଣ ଆଫ୍ରିକାରେ। ତ ଥରେ କାଣା ହେଲା ନା, ରାତି 9ଟା ପରେ ଗାନ୍ଧୀଜୀ ସେ ପାଦ ଚଲା ରାସ୍ତାରେ ଯାଉଥିଲେ। ତାର୍ ଲାଗି କାଣା ହେଲା, ପୋଲିସ୍ ଆକ୍ରମଣ କରଲେ ଗାନ୍ଧୀଜୀକେ, ବୁଝି ହେଲା, ଆଟାକ୍ କରଲେ। ଇଟା ତାଙ୍କର୍ ସଙ୍ଗେ ଗୁଟେ ଘଟଣା ଘଟିଛେ। ହେଲା, ବିଭିନ୍ନ ଅତ୍ୟାଚାର ଭିତରେ ଇଟା ଗୁଟେ ଅଛେ। ପହେଲା ଜିନିଷ୍ ହେଲା ପିଲେ, କଚେରୀ ଭିତରେ ପଗଡ଼ି କାଢ଼ିଦେବା ଜିନିଷ୍। ସେକେଣ୍ଡ ଜିନିଷ୍ ହେଲା ପିଲେ, ରାତି 9ଟା ପରେ ପୋଲିସ୍ ଆକ୍ରମଣ କରିଛନ୍, ବୁଝି ହେଲା। ତାର୍ ରିଜନ୍ କାଣା ଏ? କାଏଁଥିର୍ ଲାଗି ପୋଲିସ୍ ଆକ୍ରମଣ କରଲେ ନା, ସେମାନେ ପାଦ ଚଲା ରାସ୍ତା ବ୍ୟବହାର କରୁଥିଲେ ବୋଲିକିନା। ଠିକ୍ ଅଛେ। ତାପରେ କାଣା ହେଇଛେ ଦେଖ, ତ ଗାନ୍ଧୀଜୀ ଯେତେବେଲେ ଗଲେ ଦକ୍ଷିଣ ଆଫ୍ରିକାକେ, ସେନ ଯେନ୍ କେସ୍ ଲଢ଼ବାର୍ ଲାଗି ଗଲେ, ତ ସେମାନକେ ଗୁଟେ ରୁମ୍ ଦରକାର, ଗୁଟେ ଜାଗା ଦରକାର ନା ରହବାର୍ ଲାଗି। ତ ସେ ହୋଟେଲ୍ ମାନକେ ଗଲେ, ଦକ୍ଷିଣ ଆଫ୍ରିକାର ମ୍ୟାକ୍ସିମମ୍ ହୋଟେଲ୍କେ ଗଲେ, ସେନ ଅଟକିବା ଲାଗି, ଷ୍ଟେ କରବା ଲାଗି, ରେଷ୍ଟ କରବା ଲାଗି। ତ ସେନ କାଣା ହେଲା, ସବୁ ଯେନ୍ ହୋଟେଲ୍ର କୋଠରୀ ମାନେ ଅଛେ, ସମସ୍ତ ହୋଟେଲ୍ ବାଲେ ସେମାନକେ ରୁମ୍ ଦେବା ଲାଗି ମନା କରିଦେଲେ ଆର୍ କହେଲେ ଯେ ତମେ ଭାରତୀୟ ଲୋକ ଆର୍ ତମେ ଇନ ନି ରହିପାର ବୋଲିକିନା। ବୁଝି ହେଲା? ଆର୍ ଗୁଟେ ଜିନିଷ୍ ମୁଇଁ ତମକେ କହିଥିଲି, ଇନ ତାକର୍ ଯେନ୍ ମାନେ ଅଛନ୍ ଲୋକମାନେ, ସେମାନକେ ବସତି ସ୍ଥାପନ କରବା ଲାଗି, ଯେନ୍ ଭାରତୀୟ ଲୋକମାନେ ଅଛନ୍ ଦକ୍ଷିଣ ଆଫ୍ରିକାରେ, ସେମାନକେ ବସତି ସ୍ଥାପନ କରବା ଲାଗି, ରହେବା ଲାଗି କେନ୍ତା ଜାଗା ଦଉଥିଲେ ପିଲେ? ଅସ୍ୱାସ୍ଥ୍ୟକର ଜାଗା ଦଉଥିଲେ। ସେ ପଏଣ୍ଟ ଅଫ୍ ଭ୍ୟୁରେ ଦେଖବ ବୋଲେ ଗାନ୍ଧୀଜୀକେ ବି ମନା କରା ଦିଆଗଲା। ସେ ଗୁଟେ ଓକିଲ ପିଲେ ଭାବ, ବାରିଷ୍ଟର ପଢ଼ିକିନା ଆସିଛନ୍ ଇଂଲଣ୍ଡରୁ, ତେନେ ବି ସେମାନକେ କାଣା କରାହେଇଛେ? ନୀଚ ଦୃଷ୍ଟିରେ ଦେଖାଯାଇଛେ ସବୁ ଲୋକର୍ ଏନ୍ତା, ବୁଝି ହେଲା କି ନି? ଇଟା ହେଲା ସେ ଜିନିଷଟା। ନେକ୍ସଟ କାଣା ପିଲେ? ରେଲଗାଡ଼ିରୁ ଜିନିଷ ପତ୍ର ସହ ଠେଲି ବାହାର କରି ଦିଆଗଲା। ଦେଖ, ଇ ଲଗେ ମୁଇଁ ଲେଖ୍ଲି ପିଲେ, ରେଲଗାଡ଼ିରୁ ଜିନିଷ ପତ୍ର ସହ ଠେଲି ବାହାର କରି ଦିଆଗଲା। ଇଟା ତମେ ବୁଝି ଯଉଛ ଯେ ରେଲଗାଡ଼ି ଥି ସାୟଦ୍ ଯଉଛନ୍, ହେଲା, ରେଲଗାଡ଼ିରେ ଯଉଛନ୍, ଟ୍ରେନ୍ରେ, ଆର୍ ସେମାନକେ ତାକର୍ ଜିନିଷ୍ ପତର୍ ସଙ୍ଗେ ବାହାର କରିଦିଗଲେ, ହେଲା, ଧକ୍କା ମାରିକିନା ଠେଲିକିନା ବାହାର କରିଦେଲେ। ଏତ୍କି ବୁଝୁଛ ଏଠାରୁ? ତାର୍ କାରଣ କାଏଁଟା ହେଇଥିବା ପିଲେ? ଏଇ ଜିନିଷ୍ର କାରଣ କାଏଁଟା ହେଇଥିବା? ହେଥିର୍ ଲାଗି ମୁଇଁ ଏନ୍ତା ଇ ଲଗେ ତୀର ଚିହ୍ନ ଗୁଟେ ଦେଇକିନା କାରଣ ଲେଖିଛେଁ। ବୁଝି ହେଲା? ସେ କାରଣର କାଏଁଥିର୍ ଲାଗି କାରଣ ଯେ ଇଟା ମୁଇଁ ଇ ଲଗେ ସେଟା ଲେଖିଛେଁ। ଦେଖ, କାରଣ କାଏଁଟା ଏ? କାରଣ ଇ ଲଗେ ଲେଖା ହେଇଛେ ଇଟା। ଦିନେ ରେଲଗାଡ଼ିର ପ୍ରଥମ କୋଠରୀରେ ଯାତ୍ରା କରୁଥିଲେ। ମୁଇଁ ଜଷ୍ଟ ଟିକେ ଆଗରୁ କହିଛେଁ ପିଲେ, ଦେଖ। କାଣା ହେଇଛେ? ପ୍ରଥମ ଆଉ ଦ୍ୱିତୀୟ କୋଠରୀ, ଇ ଦୁଇଟା ୱାର୍ଡ଼କେ ଦେଖ, ପ୍ରଥମ ଆର୍ ଦ୍ୱିତୀୟ କୋଠରୀ ଥି ଭାରତୀୟ ମନକେ ଯିବା ଲାଗି, ଟ୍ରାଭେଲ୍ କରବା ଲାଗି ସୁବିଧା ନାଇଁ ଥି। ତ ଗାନ୍ଧୀଜୀ କାଣା କରିଛନ୍, ନାଇଁ ଜାନିଥିବେ ସାୟଦ୍, ଫାଷ୍ଟ ଫାଷ୍ଟ ଯାଇଛନ୍, ନାଇଁ ଜାନିଥି। ତ କାଣା ହେଇଛେ, ସେ ରେଲଗାଡ଼ିର ଫାଷ୍ଟ ନମ୍ବର ବଗିରେ ଯଉଛନ୍। ତ ସେଥିର୍ ଲାଗି ଏଖାର୍ ସେମାନକେ ଜିନିଷ୍ ପତ୍ର ସହ ଠେଲିକିନା ବାହାର କରି ଦିଆ ହେଲା। ବୁଝି ହେଲା? ତ ଇଂରେଜ ମାନେ ଜାନଲେ କେନ୍ତା କରି ଯେ ଟ୍ରେନ୍ରେ ଗାନ୍ଧୀଜୀ ଅଛନ୍ ବୋଲିକିନା? ବୁଝି ହେଲା? ଇଂରେଜ ମାନେ ଜାନଲେ କେନ୍ତା କରି, ସେ ଜିନିଷଟା ମୁଇଁ ଲେଖିଛେଁ। ଇ ଲଗେ ଦେଖ, ଇ ତୀର ଚିହ୍ନ ଦେଇକିନା ତଲେ ଲେଖିଛେଁ, ଜଣେ ଶ୍ୱେତାଙ୍ଗ ସହଯାତ୍ରୀଙ୍କର ଅଭିଯୋଗ। ଶ୍ୱେତାଙ୍ଗ ବୋଲେ ମୁଇଁ ଇଛନ୍ ବୁଝେଇଥିଲି ପିଲେ, ଶ୍ୱେତ ରଙ୍ଗର ଲୋକ, ମାନେ ଇଂରେଜ, ଗୋରା ଲୋକ। ଶ୍ୱେତାଙ୍ଗ ବୋଲେ ତମେ ବୁଝିଯିବ ଯେ ଗୋରା ଲୋକ। ଶ୍ୱେତାଙ୍ଗ ସହଯାତ୍ରୀ ବୋଲେ ତାକର୍ ସଙ୍ଗେ ବି ଜଣେ ଲୋକ ଟ୍ରାଭେଲ୍ କରୁଥିଲା, ସେ 1 ନମ୍ବର କୋଠରୀରେ ଯଉଥିଲା, ସେ ଜଣେ ଇଂରେଜ ଥିଲା ପିଲେ, ଗୋରା ଲୋକ ଥିଲା। ସେ ଇଂରେଜ ଲୋକ ଏକାର କାଣା କରିଦେଲା? ଅଭିଯୋଗ କରିଦେଲା, କମ୍ପ୍ଲେନ୍ କରିଦେଲା। ବୁଝି ହେଲା? କାହାକେ କମ୍ପ୍ଲେନ୍ କରିଦେଲା, ସେ ଜିନିଷଟା ଦେଖ, ମୁଇଁ ଇ ଲଗେ ଲେଖିଛେଁ, ଇ ତୀର ଚିହ୍ନ ଦେଇକିନା ଇ ଲଗେ ଲେଖିଛେଁ। କାଣା ଲେଖିଛେଁ? ଷ୍ଟେସନରେ ରେଲଗାଡ଼ିର ଗାର୍ଡ ଆର୍ ପୋଲିସ। ଦେଖ, ଷ୍ଟେସନ ମାନକର୍ ଥି ଯେନ୍ ଗାର୍ଡ ମାନେ ରହେସନ୍, ହେଲା, ଆର୍ ଯେନ୍ ପୋଲିସ ମାନେ ରହେସନ୍, ସେମାନକେ କାଣା କରିଛନ୍, ଇ ଯେନ୍ ଇଂରେଜ ସହଯାତ୍ରୀ ଇ ଲୋକ, ହେଲା, ଇଂରେଜ ଯେନ୍ ଅହଙ୍କରିଆଟା ଭାବ, ଅହଙ୍କରିଆ ଇଂରେଜ, ହେଲା, ମୁଇଁ ନିଜର ଭାଷାରେ କହୁଛେଁ, ଅହଙ୍କରିଆ ଇଂରେଜ କାଣା କରିଦେଲା, ହେଦେ ଭାରତୀୟ ଲୋକ ଗୁଟେ ଫାଷ୍ଟ କ୍ଲାସ୍ରେ ଯଉଛେ ନା ବୋଲିକିନା କାଣା କରିଦେଲା, ଇ ପୋଲିସ ବାଲେକେ କାଣା କରିଦେଲା? ଖବର କରିଦେଲା, ଅଭିଯୋଗ କରିଦେଲା, କମ୍ପ୍ଲେନ୍ କରିଦେଲା, ଯାହାର ଦ୍ୱାରା କି ଗାନ୍ଧୀଜୀକେ ବାହାର କରିଦେଲେ। କେନ୍ନୁ? ତାକର୍ ଜିନିଷ୍ ପତ୍ର ସହ କାଣା କରିଦେଲେ? ସେ ଟ୍ରେନ୍ରୁ ବାହାର କରିଦେଲେ। ବୁଝି ହେଲା? ଏତ୍କି ସବୁ ଅତ୍ୟାଚାରକେ ଦେଖଲା ପରେ କାଣା ହେଲା ଦେଖ, ହେଲା, ଗାନ୍ଧୀଜୀଙ୍କର ମନ ବିଦ୍ରୋହ ହେଇଗଲା, ହେଲା, ବୋଲେ ଖୁବ୍ ଦୁଃଖିତ ହେଇଗଲେ ଗାନ୍ଧୀଜୀ, ହେଲା। ଆରୁ ସେ ଜାଗାତି ଏଖାର୍ ପ୍ଲାନିଂ କରି ପକେଇଥିବେ ଯେ ଇମନକର୍ ମୁଇଁ ବ୍ୟାଣ୍ଡ ବଜାବି ନା ବୋଲିକିନା, ବୁଝିପାରଲ? ଇତାର୍ ପରେ ଗାନ୍ଧୀଜୀର ପୁରା ହିରୋ ଏଣ୍ଟ୍ରି ହେବା, ମନେ ରଖ ପିଲେ। ଇ ଜିନିଷ୍ ପରେ ଗାନ୍ଧୀଜୀର ହିରୋ ଏଣ୍ଟ୍ରି ହେବା, ହେଲା, ଇଛନ୍ ସେମାନେ ବହୁତ ବଡ଼ ବଡ଼ କାମ୍ କରବେ, ବୁଝଲା? ଇତାର୍ ପରେ ମୁଇଁ ତମକେ ଯେନ୍ 5 ନମ୍ବର କ୍ଲାସ୍, ସରି, ସରି, ଇଟା ତ 4 ନମ୍ବର କ୍ଲାସ୍ ଇନ ଏଡ୍ ହେଇଗଲା। ଇତାର୍ ପରେ ଯେନ୍ ମୁଇଁ ତମକେ 4 ନମ୍ବର କ୍ଲାସ୍ କରବି, ସେନ ଆରୁ ନୂଆ ଜିନିଷ୍ ମାନେ ବତାବି, ହେଲା। ତମେ ଇ ଜିନିଷ୍କେ ପ୍ରାକ୍ଟିସ୍ କର, ଦୁଇ ଥର ତିନ୍ ଥର ପଢ଼ ଆର୍ ଥରେ ଦିନକେ ଲେଖ। ତମେ ଯେନ୍ ହ୍ୟାଣ୍ଡ ରାଇଟିଂ ପ୍ରାକ୍ଟିସ୍ କରବ ନା ପିଲେ, ହେଲା, ହ୍ୟାଣ୍ଡ ରାଇଟିଂ ତ ପ୍ରାକ୍ଟିସ୍ କରବ ଏଖାର୍ ତମେ, ବୁଝଲ କି ନି? ହ୍ୟାଣ୍ଡ ରାଇଟିଂ ଯେନ୍ ପ୍ରାକ୍ଟିସ୍ କରବ, ସେତି ତମେ ଇ ଜିନିଷ୍ ମାନକେ ଏଖାର୍ ଲେଖ। ତମକେ ହ୍ୟାଣ୍ଡ ରାଇଟିଂ ପ୍ରାକ୍ଟିସ୍ କରବାର ଅଛେ ବୋଲେ ଇ ନୋଟ୍ସ ମାନକେ ଏଖାର୍ ତମେ ଲେଖ। ତମେ ଇ ଜିନିଷ୍କେ ଏଖାର୍ ପ୍ରାକ୍ଟିସ୍ କର ସବୁବେଲେ, ତମର ହ୍ୟାଣ୍ଡ ରାଇଟିଂ ବି ଠିକ୍ ହେବା, ତମର ସ୍ପିଡ୍ ବି ବଢ଼ବା ଆର୍ ଇ କନସେପ୍ଟ ମାନେ ବି ମନେ ରହେବା। ଇଟା ହେଲା ତମର ଆଜିର୍ କ୍ଲାସ୍ ପିଲେ। ଆଜି ହେଲା ଆମର୍ 3 ନମ୍ବର କ୍ଲାସ୍। ଆର୍ ଇନ ମୁଇଁ ତମକେ ବହୁତ ଭଲ୍ କିନା ବୁଝେଇଛେଁ, ମତେ ହେନ୍ତି ଲାଗୁଛେ। ତମକେ ଯଦି କିଛି ବି ଡାଉଟ୍ ଲାଗୁଛେ, ତମେ କମେଣ୍ଟ ସେକ୍ସନରେ କମେଣ୍ଟ କର, ବୁଝି ହେଲା? ଆରୁ ଇ ଜିନିଷ୍ର ତମକେ ନୋଟ୍ସ ଦରକାର ବୋଲେ ତମେ ଟେଲିଗ୍ରାମ ଆଉ ହ୍ୱାଟ୍ସଅପ୍ ଚ୍ୟାନେଲ୍ର ଲିଙ୍କ୍ ଇ ଭିଡ଼ିଓର ଡିସ୍କ୍ରିପସନ୍ରେ ମିଲିଯିବା। ତମେ ସେଠି ଜଏନ୍ କରି ପକାହ ଆର୍ ସେ ନକେ ତମକେ ଇ ଜିନିଷ୍ର ନୋଟ୍ସ ମିଲିଯିବା। ଠିକ୍ ଅଛେ ପିଲେ, ଇଟା ଥିଲା ଆମର୍ 3 ନମ୍ବର କ୍ଲାସ୍। ନେକ୍ସଟ ଆମେ 4 ନମ୍ବର କ୍ଲାସ୍ରେ ଆଉତ ଭଲ୍ ଭଲ୍ ଜିନିଷ୍ ପଢ଼ମା, ପୁରା ମଜେଦାର ଜିନିଷ୍ ମାନେ ପଢ଼ମା, ଆର୍ ସେ ଜିନିଷ୍ ମୁଇଁ ତମକେ ବୁଝାବି।